ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ମୁଇଁ ଗୁଟେ କଥା କହେମି ବୋଲଛେଁ ଆପଣମାନଙ୍କୁ, ଆପଣମାନଙ୍କୁ ଠିକ୍ ଲାଗ୍ବା କି ଭୁଲ୍ ଲାଗ୍ବା ସେ କଥା ତ ମୁଇଁ ନା ଜାନି, ବାକି ମୋର୍ ମତ ଦଉଛେଁ ମୁଇଁ। ଆଉ ମୁଇଁ କିଛି ବି ଗୁଟେ ନୂଆ କରିକରି ଦେଖାମି ବୋଲିକରି ଭାବିଛେଁ ମୋର୍ ଭିଡ଼ିଓରେ। ଆଉ ମତେ କିନି କହ ଗୀତ ଗାଏବାର୍ ଲାଗି ବହୁତ ଭଲ୍ ଲାଗ୍ସି, ବହୁତ ବହୁତ ଭଲ୍ ଲାଗ୍ସି। ତ ମୁଇଁ ଭାବିଛେଁ କିନି ଆପଣମାନଙ୍କୁ ଗୀତ ଗୁଟେ ଗୁଟେ ମୁଇଁ ସେୟାର କରମି, ଭଜନ ଗୀତ ହଉ କି କୀର୍ତ୍ତନ ଗୀତ ହଉ। ଆଉ ବେଶୀ କରି ତ ଜାନିଛନ୍ ମୋର୍ ଦିଦିର ଗୀତ ମତେ ବହୁତ ପସନ୍ଦ ଲାଗ୍ସି ପୁରା, ମାନେ ମୋର୍ ତାମି ମୁଣ୍ଡା ଦିଦି, ମାନେ ମୋର୍ ଦିଦି ସୁରେନ୍ଦ୍ରୀ ଜାଲ ଯେନ୍, ତ ତାଙ୍କର୍ ଗୀତ ଗାଏମି ମୁଇଁ। ଆଉ ଆପଣମାନେ ଦେଖିବେ, ଏନ୍ଜୟ କରବେ। ତ ଚାଲୁନ୍ ଦେଖମା ଗୀତଟା କାଣା ଅଛି ଯେ। ଏ ଫଗୁଣର ରଙ୍ଗ ମତେ ଭଲ ଲାଗେ ନା, ଏଇ ବସନ୍ତର ସଙ୍ଗ ମତେ ଭଲ ଲାଗେ ନା। ଏ ଫଗୁଣର ରଙ୍ଗ ମତେ ଭଲ ଲାଗେ ନା, ଏଇ ବସନ୍ତର ସଙ୍ଗ ମତେ ଭଲ ଲାଗେ ନା। ରଙ୍ଗରେ ରଙ୍ଗରେ ମତେ ରଙ୍ଗେଇ ଦେଲା ରେ, ଆ ବନ୍ଧୁଆ, ଆ ସାଥିଆ, ଆ ବନ୍ଧୁଆ, ଆ ସାଥିଆ। ନମସ୍କାର।